କବିତା ମନେ ମନେ କଖେଇ ଜାନବାର୍। ଯାହାର ହାତେ ସେ ତିନ୍ ହାତ କାଣ୍ଡେ, ଯାହାର ହାତେ ସେ ତିନ୍ ହାତ କାଣ୍ଡେ, କାହାକେ ବଲବ କମ୍? ମଦୁଆ ଗଞ୍ଜିଆ ବି ଭାଷଣ ଦେସନ୍, ମାରିଦେଲେ ଢୁକେ ଦମ୍। ଆର୍ କାର୍ ପାହା ତଲେ ନାଇଁ ପଡ଼େ, ହାତେ ଥିଲେ ନେତା ଗୁତା। ରେଙ୍ଗଠୁର ମାମୁଁ ଗଖେ ପୁଲିସ ଅଫିସର ତ, କାଣା ହେବ ତାର୍ ନେ କଥା। କାଣା ଦେଖବ କେନ୍ ଗଉଁତିଆର ଠାଠ, କାଣା ଦେଖବ କେନ୍ ଗଉଁତିଆର ଠାଠ, ହାତେ ଧନ୍ଦୁରା ଯଦି ଥିବା, ଦାଁତର ସୁନାବଲା ଦେଖାବାର୍ ଲାଗି ଚୁଚା ଚୁଚା ହସି ଦେବା। ତାର୍ ମନେ ମନେ ଗଖେ ହିରୋଇନ, ତାର୍ ମନେ ମନେ ଗଖେ ହିରୋଇନ, ଆମର୍ ଗାଁର ଭଏଁରାର ଝି। ଇ ବୁଆ ସହରେ ପଢୁଛେ କଲେଜିଆ ପାଠ ଯେ, ଗାଁ ଥି ସମକୁ କରସି ଛି। ଅସାଧୁ ବାବାକେ କାଏଁ କମ୍ ବଲବ, ସାଧୁ ବେଶେ ପ୍ରବଚନ। ଭାବସି ନେଇ ଜାନି କେ ତାର୍ ଯୌନ ବ୍ୟଭିଚାର, ଜମି ହଡ଼ପ କଲା ଧନ। ମକାରୁର ପୁ ଗଖେ ମୋବାଇଲ ଘିନି, ତାମିଲନାଡୁନୁ ଫିରିଛେ ବଲି, କୋସଲି ଭାଷା ଥି ଆର୍ କଥା ନାଇଁ ହେବା, ହିନ୍ଦୀ ପଟ କରୁଛେ ଖାଲି। ଯିଏ ଯେଡ଼କି, ଯିଏ ଯେଡ଼କି, ସେଡ଼କି ହେଇ ରହେମା, ଆମକୁ ଆମର୍ ଭିତରେ ନୁରି, ନାଇଁ ତ ମା ବେଙ୍ଗ ବାଗିର୍ ଫାଟବା ପେଟ୍ ଯେ ନାଇଁ ରଖିପାରନ୍ ହରି, ନାଇଁ ରଖିପାରନ୍ ହରି, ନାଇଁ ରଖିପାରନ୍ ହରି।